ଶ୍ରୀ ହରି। କିଏ ରେ? ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମୋ। ଅଖଣ୍ଡ ମଣ୍ଡଳାକାର ବ୍ୟାପ୍ତ ଯେନ ଚରାଚରಂ, ତତ୍ପଦ ଦର୍ଶିତ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମୋ। ହରି ହେ ଜୟ କମଳ ନୟନ ଶ୍ରୀ ହରି, ଜୟ କମଳିନୀ ଶ୍ରୀ ରାସେଶ୍ୱରୀ। ହୃଦ କମଳ କରି ସମର୍ପଣ। ହୃଦ କମଳ କରି ସମର୍ପଣ। ପଦ କମଳେ କରେ ନିବେଦନ, କର କମଳ ଲଗାଇ। ସଖା, ଆଜି ଆମେ ରାଧାକୃଷ୍ଣଙ୍କୁ କାଣା କହେମା? କର ଆଶୀର୍ବାଦ ଶ୍ରୀ ରାଧା ଗୋବିନ୍ଦ ରାଧା କୃଷ୍ଣ, ଶ୍ରୀ ରାଧା କୃଷ୍ଣ। ତବ ଲୀଳା ରସ ବୋଲି ବৈଶେ ରାଧା କୃଷ୍ଣ। ଇଟା ଆମେ କେନ୍ ଗାଁ ଆଇଛୁଁ? କୁଟନପାଲି। ଓହୋ! ସଖା। ଏଇ କୁଟନପାଲିକେ, ହଁ। ଇଟା ମୋର୍ 2 ନମ୍ବର ଷ୍ଟେଜ। ଆଚ୍ଛା, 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 ଆଚ୍ଛା। ଜୁହାର ସେ ମୋର୍ କୁଟନପାଲିର ମୋର୍ ଗୁରୁଜନ, ମୋର୍ ଭାଇମାନକୁ ବହୁତ ସମ୍ମାନ ଦେସନ୍। କୁଟନପାଲି କଳାକାର ଗାଁ, ହେଲେ କଳାକାରକୁ କେନ୍ତା ମହତ୍ୱ ଦିଆଯାଏସି, ସେ ଭାଇମାନେ ନିଶ୍ଚୟ ଜାଣିଛନ୍। ହେଲେ ଆଜି କୁଟନପାଲିର ଇଷ୍ଟ ଦେବୀକେ କାଣା କହେମା? ମା ଗୋ ଜୟ ଆଦି ଶକ୍ତି ହର ଭବାନୀ। ଜୟ ଧରଣୀ। ଜୟ ମା ଶାରଳା, ଜୟ ମଙ୍ଗଳା। ଜୟ ମା ଶାରଳା, ଜୟ ମଙ୍ଗଳା। ପାଟଣେଶ୍ୱରୀ ଜୟ ମା ଶୀତଳା, ଜୟ ମା ଗ୍ରାମର ଦେବତୀ। ଜୁହାର ସେ ମୋର କୁଟନପାଲିର ସର୍ବେ ଦେବା ଦେବୀଙ୍କୁ। ଆମର ଅଲ୍ ସିଷ୍ଟମ ସମସ୍ତେ ତାଙ୍କର ପାଦ ତଲେ ଆମେ ଚିରଋଣୀ ନା ମା। ଜୟ ମା ପୁଷ୍ପାରାଣୀ ଦେବୀ ଠାକୁରାଣୀ ସମଲେଇ, ସମଲେଇ। ଭଜେ ଅଧମ ଦୀନ ଶ୍ରୀରାମ କର କାରଣ। ସଖା, ଆଜି ଆମର ଆଲୋକ ଭାଇ ମା କୁଆସେନ ଦେବୀ ଅଲ୍ ସିଷ୍ଟମକୁ ଡାକିଛନ୍। ଆମେ କାଣା ପାମା, କାଣା ଦେମା? ଆଲୋକ ଭାଇ ଘରକେ ଗୁଟେ କଥାଟେ କହେମା। ଯେନ୍ ଆଲୋକ ଭାଇ ଆଜି ଆମର ମା କୁଆସେନ ଦେବୀ ଦଳକେ ଡାକିଛନ୍, ଆମେ ରାଧାକୃଷ୍ଣ ଠାନେ ପ୍ରାର୍ଥନା କର୍ମା। ଆଜ୍ଞାଙ୍କର ପରିବାରକେ ମଙ୍ଗଳ କର ରାଧାକୃଷ୍ଣ ବଲ ଆନନ୍ଦେ କୁମାର। ହରି ବଲ। ତାଙ୍କର ଗାଁର ମଙ୍ଗଳ ହଉ ବଲ ଆନନ୍ଦେ କୁମାର। ହରି ବଲ। ଯେତେ ବି ମୋର ଭାଇମାନେ ଦୂର ଦୂରାନ୍ତରୁ ଆଇଛନ୍, ତାଙ୍କର ବି ମଙ୍ଗଳ ହଉ ବଲ ଆନନ୍ଦେ କୁମାର। ଏ ହରି ବଲ। ସଖା। ଓ! ଆଜି ଆମେ କାଣା ବାହାରିଛୁଁ? କାଣା ବାହାରିଛ? ସେ କୃଷ୍ଣ ଭଗବାନ। କାଁ ବଏଲ? କୃଷ୍ଣ ଭଗବାନ। ଯଦି କୃଷ୍ଣ ବାହାରିଛୁଁ, ହଁ, ହଁ। ମା ମାନେ ଗୋ, ଆଜି କୃଷ୍ଣଙ୍କୁ ଟିକେ ଜଣାନ କର୍ମା। क्या बात, क्या बात। ଯେହେତୁ ଆଜ୍ଞା କୃଷ୍ଣ ବାହାରିଛୁଁ, ହଁ, ହଁ। ଆମେ କୃଷ୍ଣଙ୍କୁ ଟିକେ ଜଣାନ କର୍ମା। କର୍ମା ରେ ବାବୁ ରେ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ସଖା ହୋ, ଆଜି ପ୍ରଭୁଙ୍କ ଜଣାନ କର୍ମା। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଆହେ ଦୀନ ବନ୍ଧୁ। କ୍ଷମା କର ନାରାୟଣ। କାଏଁ ଯେ କ୍ଷମା ମାଗୁଛେ ଆଜ୍ଞା? ନର ହୋଇ ନାରାୟଣ ରୂପାର ବଲିଛି ମନ। ଆମେ ହଉଛୁ ନର ଲୋକ ଆଜ୍ଞା। ହେଲେ ଆମର ଭଗବାନଙ୍କ ରୂପ ନେବାର କ୍ଷମତା ନାଇଁ। କ୍ଷମତା ନାଇଁ ନ ସଖା। ସେଥିଲାଗି ଆଜ୍ଞା କହୁଛୁ, ଆରେ ନର ହୋଇ ନାରାୟଣ ରୂପାର ବଲିଛି ମନ। ହେ ଦୀନ ବନ୍ଧୁ, କ୍ଷମା କର ନାରାୟଣ। क्या बात रे ଶେଷରେ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ ଦୀନ ବନ୍ଧୁ, ହେ ଦୀନ ବନ୍ଧୁ, କ୍ଷମା କର ନାରାୟଣ। ଖାଲି କୃଷ୍ଣ ବାହାରି ଦେଲେ ନାଇଁ ହୁଏ। କୃଷ୍ଣ ଯଦି ବାହାରିମା ଆଜ୍ଞା ମାନେ, ହଁ, ହଁ। ଆମେ ତାର ଯାହା ରୂପ ନଉଛୁଁ, ତାହାକେ ଟିକେ ଜଣାନ କର। ବେଶ ବେ। କାଏଁ ଯେ ଜଣାନ କରୁଛୁଁ? ନର ହୋଇ ନାରାୟଣ ରୂପର ବଲିଛି ମନ। ନର କରିଛି ମନ। ଦୀନବନ୍ଧୁ କ୍ଷମା କର ନାରାୟଣ। क्या बात! ଆଜି ଦେଖୁଥାନୁ। ହେଲେ ସଖା ହୋ। କାଣା ହେଇଛେ? ହଁ, ହଁ। କାଣା ହେଇଛେ ଜାଣିଛ? କାଣା ହେଇଛେ ରେ ବାବୁ ରେ? ଟିକେ କମେଇ ଦେ, ଟିକେ କମେଇ ଦେ, ଟିକେ ନ କମେଇ ଦେ। ସବୁଟା ଟିକେ ନ କମେଇ ଦେ। ହଁ, ହେଲା ବୁଆ। ହଉ, ହେତେ ଥାଉ ରେ ପୁଅ। ସଖା ହୋ, ଏ ପିଲା, ଆରେ ଧୂଳି ଘର ଖେଳ ଭାବ ହୃଦୟ ଧରି। ଶ୍ରୀ ହରି ହୃଦୟ ଧରି। ଏପରି ଏ କୃଷ୍ଣ ବେଶ କୁଞ୍ଜ ବିହାରୀ। ଏପରି ଏ କୃଷ୍ଣ ବେଶ କୁଞ୍ଜ ବିହାରୀ। କୃଷ୍ଣ ବେଶ ହେଲା ମୋର ଲଜ୍ଜା କାରଣ। ହରି ହେ ଲଜ୍ଜା କାରଣ। କୃଷ୍ଣ ବଳରାମ ସୁନା ପଶେ ଶରଣ। କୃଷ୍ଣ ପଦେ। କୃଷ୍ଣ ଗୁଟେ ସହଜ ଲୋକ ନୁହେଁ ସେ। ବେଶ ବେ। ବାବୁରେ। ହଁ ପିଲା। ସେ କୃଷ୍ଣ ବଳରାମ ସୁନା ପଶେ ଶରଣ ବୋଇଲା। ସେ ରାମଚନ୍ଦ୍ର ସୁନା ଲେଖିଛନ୍। ବେଶ ବେ। କାଁ ବୋଲିଛନ୍? କାଁ ବୋଇଲେ? ଅଭିନୟ ମାତ୍ର ସାର, ଅଭିନୟ ମାତ୍ର ସାର। ଦୀନବନ୍ଧୁ କ୍ଷମା କର ନାରାୟଣ। ହେ ଦୀନବନ୍ଧୁ କ୍ଷମା କର ନାରାୟଣ। ଆଜି ଖାଲି କିନି, ଆଜି ଖାଲି ମାନ୍ଦଲରେ ଯିମା। ଖାଲି ମାନ୍ଦଲେ ଯିମା। ମୋର୍ ମା ମାନେ ବି ବସିଛନ୍। ବେଶ ବେ। ଆଜି ଖାଲି ଶାସ୍ତ୍ର ଲାଗିଥିବା। ଆଜି ମତେ ବି କଣ୍ଟ୍ରୋଲ କରିଛନ୍। ଆଜି ବିଷୟବସ୍ତୁ ଲାଗିଥିବା। ବେଶ ବେ। ମୋର୍ ଜ୍ଞାନୀ ଜନ ବୟସ୍କ ଆଜ୍ଞା ମାନେ ବି ବସିଛନ୍। ହଁ, ହଁ। ମୁଇଁ ଯାହା ଜାଣିଥିମି ଆଜ୍ଞା, ଏହି ମଞ୍ଚରେ ମୁଇଁ ଡର କରମି। କାଏଁ ଯେ ମୁଇଁ ଡର କରମି? ହଁ, ବିଲା। ମୁଇଁ ତ ଗୁରୁ ନେଇ ସେ ଆଜ୍ଞା। ମୁଇଁ ଗୁରୁ କରିକରି ମୁଇଁ ଚାଲା ହେଇଯାଏ। ବେଶ ବେ। ଆମର୍ ଗୁରୁ ଯାହା ଦେଇଥିବେ, ଇନ ତାହା ଉଚ୍ଚାରଣ କର୍ମା। ଆଜ୍ଞା ବା। ସଖା ହୋ, ସେଥିଲାଗି କାଁ ବଲମା? କାଁ ବଲମା? କେନ୍ତା କର୍ମା? ବତ୍ରେ ବତ୍ରେ ଯିମା। ତାର ବତ୍ରେ ବତ୍ରେ ପାଦ ମୁଢ଼ା ମାରବା।